ଏ ଡାଲଖାଇ ରେ, ଡାଲଖାଇ ରେ, ଆସିଲା ଦଶହରା ବାଜିଗଲା ଢୋଲ। ଆସିଲା ଦଶହରା ବାଜିଗଲା ଢୋଲ। ଯେତେ ଗାଁ ଟୁକେଲ ହୋଇଗଲେ ଠୁଲ। ଯେତେ ଗାଁ ଟୁକେଲ ହୋଇଗଲେ ଠୁଲ। ଏ ଦୁର୍ଗା ପୂଜାରେ ଦୁର୍ଗା ପୂଜା। ଭାଜିତିଆ ଇଟା ତ ଉଷା। ପାନ୍ ଗଡ଼େ ଢାଳି ଦେମା ମା ଦୁର୍ଗା, ପାନ୍ ଗଡ଼େ ଢାଳି ଦେମା ମା ଦୁର୍ଗା, କରିମା ପୂଜା, କରିମା ପୂଜା କେ ଡାଲଖାଇ। ଏ ଡାଲଖାଇ ରେ, ଡାଲଖାଇ ରେ, ଚଟୁ ଫିକି ଦେଲେ ମଚା ତଲକୁ। ମତେ ଫିକି ଦିଅ ଯମପୁରକୁ। ଯମପୁର ପାନେ ହେମ କାକର। ଲିଖ ବେଲେ ଲିଖିଦେମି ମାମୁଁ ଗୋ, ଲିଖ ବେଲେ ଲିଖିଦେମି ମାମୁଁ ଗୋ, ପଲା ଅଖର, ପଲା ଅଖର କେ ଡାଲଖାଇ ରେ। ରସରକେଲି ବୋ, ଶୁଣ ଶୁଣ ସୁଜନ, ଦେଇ କରି ମନ ରେ, ଦେଇ କରି ମନ। ଶୁଣ ଶୁଣ ସୁଜନ, ଦେଇ କରି ମନ, ଶୁଣ ଶୁଣ ସୁଜନ, ଦେଇ କରି ମନ। ରାଧା କୃଷ୍ଣ ସତେ ମୁଇଁ କରିବି ମିଲନ, ରାଧା କୃଷ୍ଣ ମୁଇଁ ସତେ କରିବି ମିଲନ। କରି ଦେଇ ଯିବି ସତେ ଧନ ଗା, କରି ଦେଇ ଯିବି ସତେ ଧନ ଗା। ଇନେ କଥା ସେନ ରସ ପାସ୍କେ ଆସରେ, ପାଶେ ବସି ଖୁଆଇ ଦେମି ପାନ କା, ଝୁରୁଥିବା ମନ ରସ ପାସ୍କେ ଆସ। ଏ ରସରକେଲି ବୋ, ଆରି ଆରି ଯାଉଥିଲି, ଆର୍ 10 କି ଗଲା ରେ, ଆର୍ 10 କି ଗଲା। ଆଗୋ ମାମୁଁ, ଏନ୍ତା ପିଲା ପାଇଥିଲି ଭଲ୍ ପାଇଥିଲା, ଏନ୍ତା ପିଲା ପାଇଥିଲି ଭଲ୍ ପାଇଥିଲା, ଆର୍ ଭଲ୍ ପାଇଲା ଠାନେ ମାମୁଁ ଜୀବନ ହାରିଦେଲା। ଆର୍ ସେ ପିଲା ଝୁରି ଝୁରି ମାମୁଁ ଗୋ, ସେ ପିଲା ଝୁରି ଝୁରି ମାମୁଁ ଗୋ, ଦିନ ସରିଗଲା। ରସ ପାସ୍କେ ଆସରେ, ପାଶେ ବସି ଖୁଆଇଦେମି ପାନ କା, ଝୁରୁଥିବା ରସ ପାସ୍କେ ଆସରେ। ମାମୁଁ ଗୋ, ଏ ରସିଆ ଟୋପି ବାଲା, ବିନା ଚାବିରେ ଖୁଲସୁ ତାଲା। ଏ ରସିଆ ଟୋପି ବାଲା, ବିନା ଚାବିରେ ଖୁଲସୁ ତାଲା, ଦେଇ ଦେ ଦେ ତୋତେ ବରନ ମାଲା। ଦିନା ଦେ ଦିନ କି ଦିନା ଦେ ଦେ ରେ ତୋ ନାମ ପତା। ଦିନା ଦେ ଦିନ କି ଦିନା ଦେ ଦେ ରେ ତୋ ନାମ ପତା। ଦିନା ଦେ ଦିନ କି ଦିନା ଦେ ଦେ ରେ ତୋ ନାମ ପତା। ଏ ରସିଆ ବସି ବାଲା, ବିନା ଚାବିରେ ଖୁଲସୁ ତାଲା। ଏ ରସିଆ ବସି ବାଲା, ବିନା ଚାବିରେ ଖୁଲସୁ ତାଲା, ଦେ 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 ତୋର ବରନ ମାଲା। ଦିନା ଦେ ଦିନ କି ଦିନା ଦେ ଦେ ରେ ତୋ ନାମ ପତା। ଦିନା ଦେ ଦିନ କି ଦିନା ଦେ ଦେ ରେ ତୋ ନାମ ପତା। କଥା। ଏ ରସିଆ ବସିବାଲା, ବିନା ଚାବିରେ ଖୋଲୁଛୁ ତାଲା। ଏ ରସିଆ ବସିବାଲା, ବିନା ଚାବିରେ ଖୋଲୁଛୁ ତାଲା। ଦେଇ ଦେମି ତୋତେ ବରଣ ମାଲା। ଦିନା ଦିନ ଦିନ କେ ଦିନା ଦେ ଦେ ରେ ତୋ ନାମ ପତା। ଦିନା ଦିନ ଦିନ କେ ଦିନା ଦେ ଦେ ରେ ତୋ ନାମ ପତା। ଦିନା ଦିନ ଦିନ କେ ଦିନା ଦେ ଦେ ରେ ତୋ ନାମ ପତା। ମାମୁଁ ଗୋ, ସେ ପିଲାକେ ଆମେ ଆଶା କରିଥିଲା ଆମର ହେବାକେ ବୋଲିକରି, ହେଲେ ପିଲାର ତ ମନ ସିଆଡ଼େ ଅଛେ ଗୋ ମାମୁଁ, ଯେ ଆମେ କାଁ କର୍ମା ଯିମା? ମତେ କେନ୍ତା ଦେଖ ତ, ମୁଇଁ ଆଗଲି ଏଟାକେ ଭଲ ପାଇଥିଲେ ଗୋ। ହଁ। ଏ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ବୁଠି, ମୋର୍ ଭାବର ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ରଜା, ମୋର୍ ମନର୍ ମିଲନ। ଏ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ଚକା ନୟନ। ଏ ମୋର୍ ବେଲେ ସତେ ହେଲ ମଉନ ରେ ଚକା ନୟନ। ବଡ଼ ଦେଉଲିଆ ବଡ଼ ଠାକୁର ରେ ଚକା ନୟନ। ଏ ମୋର୍ ବେଲେ ସତେ ହେଲ ମଉନ ରେ ଚକା ନୟନ। ଏ ଦୁଃଖେ ଦୁଃଖକେ ରହିଛ ଏ ହରେ, ଦୁଃଖେ ଦୁଃଖକେ ରହିଛ ଏ ହରେ। ଆର୍ ମୋର୍ ବେଲେ ସତେ ହେଲ ମଉନ ହୋ ଚକା ନୟନ। ଏ ବଡ଼ ଦେଉଲିଆ ବଡ଼ ଠାକୁର ରେ ଚକା ନୟନ। ମାମୁଁ ଗୋ, ଏ ଛୋଟା ଲୋକେ କେନ୍ତା ଗୋଡ଼ ଦେଇ ପାର, ନିଧନୀକେ ଦିଅ ଧନ ହୋ ପ୍ରଭୁ, ନିଧନୀକେ ଦିଅ ଧନ। ଏ ପୁତ୍ରୀକେ ତୁମେ ପୁତ୍ର ଦାନ କର, ରଖ ମୋର୍ କାଏଁ ସମ୍ମାନ ହୋ ହରି, ରଖ ମୋର୍ କାଏଁ ସମ୍ମାନ। ହେ ଡାକି ଡାକି ହେ ହରି ଗଲେ ନ ସରେ, ହେ ଡାକି ଡାକି ହେ ହରି ଗଲେ ନ ସରେ। ମାମୁଁ ଗୋ, ମୋର୍ ଡାକ୍‌କେ କେନ୍ତା ନାଇଁ ଶୁଣୁଛନ୍ ପିଲା? ଏ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ଚକା ନୟନ। ମୋର୍ ବେଲେ ସତେ ହେଲ ମଉନ ହୋ ଚକା ନୟନ। ଗୋ ମା ଗୋ। ସେ ପିଲା କହିଛନ୍ ତାକର ମାଇ ନିକେ ଯିମା। କାଁ ହେଲା ଯେ? ଯେ ନାସ୍ତା ପତର ଟେ ହେଲେ ଦେମି, ଆର୍ ଯିମା ଯାଉ। ହାଁ? ଏ ମା, ଆସଲେ ତ? ସତେ ଗୋ ମାମ, ଯିମା ତ। ଏ ତହୁଁ ଦୂତିକା ସତ୍ବର ଚାଲିଲେ ଚନ୍ଦ୍ରସେନାପୁରେ ପ୍ରବେଶ କଲେ। ଏ ତହୁଁ ଦୂତିକା ସତ୍ବର ଚାଲିଲେ ଚନ୍ଦ୍ରସେନାପୁରେ ପ୍ରବେଶ କଲେ। ଶାଶୁ ଯେ ନଣନ୍ଦ ନାଇନ ସାଙ୍ଗେ, ଶାଶୁ ଯେ ନଣନ୍ଦ ନାଇନ ସାଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ଦେଖି ରାଧିକା ଚଞ୍ଚଳେ। ମାମୁଁ ଗୋ, ଏ ଖେଲନେ ଇଟା କିଏ ଗୁଟେ ବୋଲଛେ? ଏ ମାମୁଁ, ଆମେ ଯେ ଇ ବୁକରାମୁଣ୍ଡା ଥି ମୀନା ବଜାର ପଡ଼ିଛେ ବୋଲିକି ନର୍ଦି ଯାଇଛୁ। ଏ ମା, ଇଟା କେନ୍ତା ହେଲା? ଇଟା ବନେ ହେଲା। ଆର୍ ସଜନୀ ସଜନୀ ବୋଲି କିଏ ଡାକ ଦେଲା? ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ରେ କମଲା, ଏ ଶୁଣ ଶୁଣ ରେ କମଲା, ଆର୍ ମୋହର ଆଇଲା ବେଲକେ ସତେ ପକେଇ ଦେଲା ତାଲା କେ, ରସାଲି କସି ହେଲା ମୋର ମମତା, ଖୋଲି ଦେ, ଖୋଲି ଦେ ତାଲା, ଖୋଲେ ତାଲା। ଖୋଲି ଦେ, ଖୋଲି ଦେ ତାଲା। ନାଇଁ ଖୁଲେ, ନାଇଁ ଖୁଲେ ତାଲା। ଖୋଲି ଦେ, ଖୋଲି ଦେ ତାଲା। ନାଇଁ ଖୁଲେ, ନାଇଁ ଖୁଲେ ତାଲା। ଖୋଲି ଦେ, ଖୋଲି ଦେ ତାଲା। ମାମୁଁ ଗୋ, ଏ ସମ୍ବଲପୁରକେ ଗଲି, ତୋତେ ମୁଇଁ ନାଇଁ ପାଏଲି, ମୋର୍ ମମତା ଗୋ, କେନ୍ଠାନେ ଥିଲୁ ରସାଲି? ରାତି ରାତି କାଇଁ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ରେ ତୁଇ ସଜନୀ ବୋଲି ଡାକୁଛୁ? କହ ତ ରେ, ଚାହା ପାନି ଟିକେ ହେଲେ ପାଏମା, ଇଟାକେ ଭୁରତୁଛେ ମୁଇଁ। ମା, କାହିଁ ଆଇଛ ବସି ଦେଖ ତ। ଆଜ୍ ନାଇଁ କାଲି ବୁକରାମୁଣ୍ଡାକେ ଇ ରାତି ଆସନି ସକାଲ ପୁଆକେ। ଏ ଭାନ୍ ଖୁଟି ଯାଇଥିଲି, ତୋତେ ମୁଇଁ ନାଇଁ ଦେଖିଲି, ମୋର୍ ମମତା ଗୋ, କେନ୍ଠାନେ ଥିଲୁ ରସାଲି? ତୋର କଥାକେ ଶୁନି ଛାତି ଧକ୍ ଧକ୍ କଲା, ତୋର କଥାକେ ଶୁନି ଛାତି ଧକ୍ ଧକ୍ କଲା ରେ, ଆସିଛୁ ରାତିର ବେଲା, କିଏ ରେ ମୁସ୍କି ଆସିଛୁ ରାତିର ବେଲା। ଏ କାନ ପିଲା ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ରାଧିକା ଗୋ ପଠେଇଛନ୍ ଏତ୍କି ରାତି। କେନ୍ ପିଲା ବୋଇଲ? ସେ ଆମର୍ ଗୁଠି ପିଲା ନା ଗୋ ମାମା। ପିଚକଡ଼େ କଡ଼େ, ପିଚକଡ଼େ କଡ଼େ, ଟା, ଟା କରୁଛେ। ହେନ୍ତା କରସନ୍? ଏ କାନ ପିଲା ଶ୍ରୀପତି ପଠେଇଛେ ଏତ୍କି ରାତି, ମୋର୍ ମମତା ଗୋ ପଠେଇଛେ ଏତ୍କି ରାତି। ଆର୍ ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା, ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା ରେ, ଆସିଛୁ ରାତିର ବେଲା, କିଏ ରେ ତୁଇ ଆସିଛୁ ରାତିର ବେଲା। ଖୁଲବୁ ତାଲା, ନା ହେଲେ ତୋର୍ ଘରକେ ପଲା। କିଏ ରେ ମୁସ୍କି ଆସିଛୁ ରାତିର ବେଲା। ସମ୍ବଲପୁର ଯାଇଥିଲି, ତତେ ମୁଇଁ ନାଇଁ ପାଏଲି, ମୋର୍ ମମତା ଗୋ, କେନ୍ ଗଲି। ମୁଇଁ କିନି ରେ ରାଧା ପଲେଇ ଆଲା ବୋଲୁଥିଲି। ବୁଆ, ମୁଇଁ ରାଧା ପଲେଇ ଆଲା ରେ ବୋଲଛେ। ଏ ସମ୍ବଲପୁର ଯାଇ ତେ ମୁଇଁ ନାଇଁ ପାଏଲି, ମୋର୍ ସଜନୀ ଗୋ, କେନ୍ଠାନେ ଥିଲୁ ରୋ ଶାଲୀ? ତୋର କଥାକେ ଶୁନି ଛାତି ଧକ୍ ଧକ୍ କଲା, ତୋର କଥାକେ ଶୁନି ଛାତି ଧକ୍ ଧକ୍ କଲା ରେ, ଆସିଛୁ ରାତିର ବେଲା। ଖୁଲି ଦେ, ଖୁଲି ଦେ ତାଲା। ନାଇଁ ଖୁଲେ, ନାଇଁ ଖୁଲେ ତାଲା। ଖୁଲି ଦେ, ଖୁଲି ଦେ। ମାମୁଁ ଗୋ, ମୋର୍ ମକର ଘରେ ଯେତେବେଲେ ତାଲା ଦେଇଛନ୍ ପିଲା, ବାଧ୍ୟ ଆମେ ଖୁଲମା ଗୋ। ନାଇଁ ଖୁଲଲେ ଘରକେ ଯାଇ ନାଇଁ ପାରୁ। ଆଁ? ଦେଖ, କେନ୍ତା ତାକର ଘର ଦୁଆର ଦେଖ ଖାଲି। ତାକର ଘର ଦୁଆର ଯଦି ଏତେ ଚକ୍ ଚକ୍ ଅଛେ ଗୋ ମାମୁଁ, ତାକର ଭିତର କାଇଁ ନାଇଁ ଦିଶୁଥିବା? ହାଁ? ଏ ଡିବ୍ରି ଏନ୍ତା ଦିଶୁଛେ ତୋର ଘର ଭିତର। ଡିବ୍ରି ଏନ୍ତା ଦିଶୁଛେ ତୋର ଘର ଭିତର। କେନ ଛାଡ଼ି ଦେଲୁ ମମତା କେଉଁଝର। ଧକ୍ ଧକ୍, ଧକ୍ ଧକ୍, ଧକ୍ ଧକ୍, ଧକ୍ ଧକ୍ ଦିଶୁଛେ ଗୋ ତୁମ ବିଷପବାର। କେ ଗୋ ଘରେ ଅଛ କା? କାଁ ହେଲା କେ? କେ ଗୋ ଘରେ ଅଛ କା? କାଁ ହେଲା କେ? ଡିବ୍ରି ଏନ୍ତା ଦିଶୁଛେ ଗୋ ଘର ଭିତର। କେନ ଛାଡ଼ି ଦେଲ ରାଧା ମୋ ଟେବୁଲ ଜର। ଧକ୍ ଧକ୍, ଧକ୍ ଧକ୍, ଧକ୍ ଧକ୍ ଦିଶୁଛେ ଗୋ ତୁମ ବିଷପବାର। ଧକ୍ ଧକ୍ ଦିଶୁଛେ ଗୋ ତୁମ ବିଷପବାର। ସେ ଆମର୍ ମହାଗୁରୁ ଆଜ୍ଞା ଦୂତୀ କଳାରେ ଆର୍ ରାଧା କଳାରେ 100 ଗୁଟି ମୁଦ୍ରା ରହିଛନ୍। ମା ମେଟାକାନି ତାକୁ ଭରି ରଖିଥାନ୍ତୁ, ବଲାନ ଦେବା। ତାଙ୍କ ଘରେ ଯେତେ ପରିବାର ଅଛନ୍, ସମସ୍ତେ ଖୁସିରେ ରହନ୍ତୁ, ବଲାନ ଦେବା। ହରି ବୋଲ। ଆର୍ ବାରେ। ହରି ବୋଲ। ମାମୁଁ ଗୋ, ତାହେଲେ ମୋର ମକରକେ କହିଦଉଁ ଗୋ ପିଲା। ହାଁ? ଏ ଦୂତୀ କା ବଇଲା ଶୁଣିଲ ରାଇ, ଆରେ ଗୁପତ କଥା ଯେ କହିବି ମୁହିଁ। ଏ ମକର, ଗୁପତ କଥା ବେଲେ ଧୀରେ ଧୀରେ କଲେ କଲେ କହ। 12 ବଜେ ତକ୍ ଯେନ୍ ଗୁପତ କଥା କହେଲ ଯେ ଫୁଲ ତେଲ ଗଲ, ଇହାଦେ କେନ୍ତା କେଁ କଥା କହେମି ବୋଲଛ? ମାମୁଁ ଗୋ, ମତେ ଧରି ପକାସି, ଡର ଲାଗ୍ସି ଗୋ। କଲେ କଲେ କହ, ହେଥିର୍ ଲାଗି ବୋଲୁଛେଁ। କଥାଟେ କହୁଛ, ନାଇଁ ହେବ ମତେ ରିସା କାଲେ। ମାମୁଁ ଗୋ, ଆମର ଜଙ୍ଗଲ ଏରିଆ ପିଲା। ଆରେ କଥାଟେ କହୁଛ, Thank you.